ସୋ ହ୍ୟାଲୋ ଏଭ୍ରିୱାନ୍, ଅସଲାମ ଆଲୈକୁମ, ନମସ୍ତେ, ସତ୍ ଶ୍ରୀ ଅକାଲ। ମୁଇଁ ଆପଣଙ୍କର ରୁକସାନା, ଭବାନୀପାଟଣା, କଳାହାଣ୍ଡି, ଓଡ଼ିଶାରୁ କହୁଥିଲି। ସୋ ଗାଇସ୍, ମୁଇଁ ଏବେ ଅଛେ ଭବାନୀପାଟଣାର ବେକରୀନେ, ଯେନେ କି ମୁଇଁ ଖାନା ପିନାର ସାମାନ ଆଣି ଆସିଥିଲି ମୋର୍ ସୋସିଆଲ ୱାର୍କ କାଜେ। ତ ଏବେ ଫିଲହାଲ ମୁଇଁ କିଣି ସାରଲି ନା, ମୋର୍ ନାନୀ ସାଙ୍ଗେ ମୁଇଁ ଯାଇଥିଲି ଏଭ୍ରିୱାନ୍। ସୋ ମୁଇଁ ପହଞ୍ଚି ଗଲି ଫିର୍ ମା ମାଣିକେଶ୍ୱରୀ ଟେମ୍ପଲ୍ ତଲେ। ଯେ ମୋର୍ ଯେତେ ବି ପ୍ରୋଜେକ୍ଟରେ ଯେତେ ବି ଟଙ୍କା ଆସ୍ବା, ମୁଇଁ ହେନୁ କିଛି ପରସେଣ୍ଟ ମୁଇଁ ଜରୁରତମନ୍ଦକୁ ଦେବି ବୋଲିକରି ମୁଇଁ ଭାବିଥିଲି। ଆର୍ ମୁଇଁ ସବୁବେଲେ ଏକା ମୁଇଁ ହେନ୍ତି ଏକା କର୍ସି। ତ ସମସ୍ତଙ୍କର୍ ଦୁଆ ଆଶୀର୍ବାଦ ହେବାର୍ ବହୁତ ଜରୁରୀ। ମୁଇଁ ଯେତେବେଲୁ ମୋର୍ ପାପାର୍ କେସ୍ ଲଢ଼ଲି ଏଭ୍ରିୱାନ୍, ସେ ଟାଇମ୍ରୁ ଏକା ମୋର୍ ସୋସିଆଲ ୱାର୍କ କରବାର୍ ଶୁରୁ କଲି। ଯେତେବେଲେ ଆମେ ଛୋଟ୍ ଛୋଟ୍ ଥିଲୁ, ବହୁତ ଜିନିଷ୍ ଫେସ୍ କରିଛୁଁ। କେହି ବି ଆମକେ ପଚାରୁ ନଥିଲେ, କେହି ବି ଆମକେ ସପୋର୍ଟ ନାଇଁ କରୁଥାଇ। ବେଲେ ଖାନା ପିନା ତ ବି ବହୁତ ପ୍ରୋବ୍ଲେମ୍ ଫେସ୍ କରିଛୁଁ। ତ ମୁଇଁ ସେ ଜିନିଷ୍ ନେ ଗୁଜରିଛେଁ। ଫିର୍ ବାପାର୍ କେସ୍ ଯେତେବେଲେ ଲଢ଼ଲି, ଭଲେ ହି ଦୁନିଆରେ ନ୍ୟାୟ ନି ମିଲେ, ଲେକିନ୍ ପୁରା ଉପରବାଲାର୍ ନଜର୍ ନେ ଆମକେ ନ୍ୟାୟ ମିଲି ଯାଇଛେ। ସମସ୍ତେ ଜାଣିଛନ୍ କି ବାପାର୍ ମର୍ଡର ହେଇଥିଲା ବୋଲିକରି। କିଛି କଥା ନି, ମୁଇଁ ସେନୁ ଏକା ଭାବଲି କି ଦୁନିଆ ମୋହ ମାୟା, ଇ ଦୁନିଆନୁ କିଛି ନେଇକରି ଯିବାର୍ ନାଇଁ ନା। ଖାଲି ମୁଇଁ ଏତ୍କି ଜାଣିଛେ କି ସମସ୍ତଙ୍କର୍ ହେଲ୍ପ କରବାର୍ ଅଛି, ଇ ଦୁନିଆନେ କିଛି ନେଇକରି ନେଇ ଯିବାଟା। ଆମେ ଖାଲି ଇ ଦୁନିଆର ମୋହ ମାୟାନେ ଆସିଛୁଁ ଭଲ୍ କର୍ମ କରବା କାଜେ, ଆର୍ ମୁଇଁ ଲୋକକେ କିଛି ହେଲ୍ପ କରବି ଆର୍ ଲୋକଙ୍କନୁ କିଛି ଦୁଆ ନେବି, ବସ୍। ଇ ଦୁନିଆନେ କିଛି ନେଇକରି ଯିବାର୍ ନାଇଁ ନା, ସମସ୍ତଙ୍କୁ ଗୁଟେ ନା ଗୁଟେ ଦିନ୍ ଇ ଦୁନିଆ ଛାଡ଼ବାର୍ ଏକା ଅଛେ ଇ ମୋହ ମାୟାର। ତ ମୁଇଁ ସେଟାକେ ଭାବସି କି ମୋର୍ ଦ୍ୱାରା ଯେତେ ହେବା ମୁଇଁ ସେତେ ଲୋକର୍ ହେଲ୍ପ କରବି, ଆର୍ ମୋର୍ ସ୍ମାଇଲ୍ ସବୁବେଲେ ରହିସି, କାରଣ ସବୁ ଲୋକ୍ ମୋର୍ ସ୍ମାଇଲ୍ରେ ତାକତ୍ ପହନ୍ ଆରୁ ଏନ୍ତି ଏକା ଷ୍ଟ୍ରଗଲ୍ କରନ୍। ମୋର୍ ଭିଡ଼ିଓ ବନେଇବାର୍ କାରଣ ବି ଇଟା କି ସମସ୍ତେ ମନୁ କିଛି ଶିଖନ୍, ସେମାନେ ବି ଲୋକଙ୍କର୍ ହେଲ୍ପ କରନ୍, ବସ୍ ଏତେ ଏକା ଚାହିଁସି ଏଭ୍ରିୱାନ୍। ଆଉ ସମସ୍ତଙ୍କର୍ ପ୍ୟାର୍ ସପୋର୍ଟ ରହୁ ଏମିତି ଏକା। ମୁଇଁ ତାପରେ କହିଲି କି ସମସ୍ତଙ୍କୁ ମୋର୍ ନେକ୍ସଟ ପ୍ରୋଜେକ୍ଟ ଏବେ ଆସ୍ବା, ସମସ୍ତେ ବେଶୀ ଦୁଆ କରବେ, ସମସ୍ତେ ବେଶୀ ସପୋର୍ଟ କରବେ ବୋଲିକରି ଦୁଆ କରବ ମା ବୋଲାକେ ସମସ୍ତେ ମତେ କାଣା ବୋଲଲେ କି ବେଟା, ତୁମେ ଚିନ୍ତା ନାଇଁ କର, ଆମେ ଦେଖୁଛୁଁ ତମେ ଆମକେ ଦଉଛ, ଲେକିନ୍ ଉପରବାଲା ତମକେ ଇଟା ପଠେଇଛନ୍ ଆର୍ ଉପରବାଲା ପୁରା ତମକେ ସପୋର୍ଟ କରବେ ମା, ଆରୁ ସବୁବେଲେ ତମେ ଆଗକେ ବଢୁଥିବ ବୋଲି ବହୁତ ଦୁଆ କଲେ। ଫିର୍ ନେକ୍ସଟ ମୁଇଁ ଚାଲିଗଲି ଏଇ ଗୁଟେ ଜାଗାରେ, ଆର୍ ସେନେ ବହୁତ ସାରା ବଚ୍ଚା ରହେସନ୍। ମୁଇଁ ତାଙ୍କେ ପଚାରଲି, ବଚ୍ଚାମାନେ କାଇଁ ଗଲେ ତ ନେଇ ନା ବୋଲାକେ ମୁଇଁ ତାଙ୍କେ ଯେତେ ଥିଲେ ମୁଇଁ ସେମାନକେ ଦେଖେଇଲି ମୋର୍ ନେକ୍ସଟ ପ୍ରୋଜେକ୍ଟ ସୁନ୍ଦରୀ ସୂରଜମୁଖୀର ଟିକେ ଟ୍ରେଲର ଦେଖେଇଦେଲି। ତ ସବୁ ବହୁତ ଖୁସି, ଦିଦି କେତେ କ୍ୟୁଟ୍ ଦିଖୁଛ ବୋଲିକରି ମତେ କହିଲେ। ମତେ ବେଶୀ ଖୁସି ଲାଗଲା ଏଭ୍ରିୱାନ୍। ଏମାନକେ ଦେଖିଲି, କେତେ ମୁସ୍କିଲରେ ବାହାରୁ ଆସିକରି ମାନେ ରହୁଛନ୍, ଲେକିନ୍ ସତ୍ କହିବି ବେଲେ ଏମାନର ଏନ୍ତି ହାଲତ ଦେଖିଲେ ମତେ ବେଶୀ ଦୁଃଖ ଲାଗ୍ସି। ତ ମୁଇଁ ତାଙ୍କର୍ କାଜେ ବି କିଛି ଖାନା ପିନା ନେଇକରି ଗଲି ଆର୍ ସମସ୍ତଙ୍କେ କହିଲି କି ସବୁ ବଚ୍ଚା ମାନକେ ଦେଇଦେବ ବୋଲିକରି ଆଣ୍ଟିକେ କହିଲି, ଆର୍ ମୁଇଁ ଚାଲି ଆସଲି ଘରକେ ଫିଲହାଲ। ଆରୁ ଆପଣମାନେ ମୋର୍ ନେକ୍ସଟ ଆଲବମ୍ ସୁନ୍ଦରୀ ସୂରଜମୁଖୀକେ ଢେର୍ ସାରା ସପୋର୍ଟ କରବ, ପ୍ୟାର୍ ଦେବ ଏଭ୍ରିୱାନ୍। ଆଉ ସବୁବେଲେ ଆପଣମାନେ ବି ଖୁସି ରହନ୍, ବସ୍ ଏତେ ଏକା ଚାହିଁବି। So thank you so much. ଆମର୍ ଭିଡ଼ିଓ କେନ୍ତି ଲାଗଲା, ପ୍ଲିଜ୍ କମେଣ୍ଟ ବକ୍ସରେ କହିବେ। ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ବେଲ୍ ଆଇକନ୍ ଦବାନା ନାଇଁ ଭୁଲବେ। Thank you, I love you, bye.